କଥାରେ ଅଛି ମାମୁଁ। ଆଗୋ ନାମ ବ୍ରହ୍ମ, ନାମ ବ୍ରହ୍ମ, ନାମ ବ୍ରହ୍ମ ସାର। ନାମ ବିନୁ ସଂସାରରେ ନାହିଁ ପ୍ରତିକାର। ଦେଖ ବୁହେନ, ନାମ ବ୍ରହ୍ମ, ନାମ ବ୍ରହ୍ମ, ନାମ ବ୍ରହ୍ମ ସାର। ସାର। ନାମ ବିନୁ ସଂସାରରେ ନାହିଁ ପ୍ରତିକାର। ପ୍ରତିକାର। ଜଗତରେ ଯେତେ ବି ନାମଧାରୀ ଅଛନ୍ ନି, ଜଗତରେ ଯେତେ ବି ନାମଧାରୀ ଅଛନ୍, ହଁ। ସବକର ଗୁଟେ ଗୁଟେ ଜୀବ ଅଛେ ବୁହେନ। ସତେ? ଢୁଲିଆ ମାମୁଁ, ଜଗତରେ ଯେତେ ବି ନାମଧାରୀ ଅଛନ୍, ହଏ, ହଏ। ଜଗତରେ ଯେତେ ବି ନାମଧାରୀ ଅଛନ୍ ମାମୁଁ, ହଁ। ସମକର ଗୁଟେ ଗୁଟେ ଜୀବ ଅଛେ। ହଁ, ଜୀବନ ଅଛେ। କାଣା ସେହି ଡଙ୍ଗର, ହଁ। ପାହାଡ଼, ପର୍ବତର କାଣା ଜୀବ ନାଇନ ଅଛେ ମାମୁଁ? ସେ ଡଙ୍ଗର, ପାହାଡ଼, ପର୍ବତର ମଧ୍ୟ ଜୀବ ଅଛେ। ସତେ? ଏ ନନୀ, ହଁ। ନାମ ବ୍ରହ୍ମ, ନାମ ବ୍ରହ୍ମ, ନାମ ବ୍ରହ୍ମ ସାର। ସାର। ନାମ ବିନୁ ସଂସାରରେ ନାହିଁ ପ୍ରତିକାର। ପ୍ରତିକାର। କବି ଲେଖି ଦେଇଗଲେ ନନୀ। କାଁ ବୋଲି ଲେଖିଛନ୍? କାଁ ବୋଇଲେ ଜାନିଛ ସୁନା? କାଁ ବୋଇଲେ? ଆରେ ଆଉ ଏଣିକି ରେ ମନ ଭୁଲୁ କାହିଁକି ରେ ମନ ଭୁଲୁ କାହିଁକି? ଏ ମନ ଉଡୁଛି କାଳ ଛଞ୍ଚାଣ ଜଣା ନାହିଁ କି ରେ ମନ ଜଣା ନାହିଁ କି? ଐରିତା ଖରପଣା, ଛେଦି ପକା ବେନି ଡେଣା ହୋ, ଛେଦି ପକା ବେନି ଡେଣା। ଶୂନ୍ୟରେ ବାଜୁଛି ବୀଣା ଜଣା ନାହିଁ କି? ଶୂନ୍ୟରେ ବାଜୁଛି ବୀଣା ଜଣା ନାହିଁ କି ରେ ମନ ଜଣା ନାହିଁ କି? ଆଉ ଏଣିକି ରେ ମନ ଭୁଲୁ କାହିଁକି ରେ ମନ ଭୁଲୁ କାହିଁକି? ନନୀ, ତାହେଲେ ଶୂନ୍ୟରେ ତାହେଲେ କେନ୍ ବୀଣାଟା ବାଜୁଥିଲା? ତମେ ଜାନିଛ କେ ବୁହେ? ନାଇଁ ର। ଓ, ତମେ ନି ଜାନବା? ନାଇଁ ଜାନବା। କିଏ ବସିଥିଲା? କାଁ ବୋଇଲ? କିଏ ବସିଥିଲା ବୋଲୁଛେ? ଓ, ଶୂନ୍ୟରେ ତାହେଲେ କେନ୍ ବୀଣା ବାଜୁଥିଲା? ଓଏ! ଓ, ତମେ ନି ଜାନବାର ମାମୁଁ? ହଁ। ଆମର ଇ ଭଗବାନ ସଭାରେ ଯେତେ ବି ଦେଖି ପାରୁଛ, ଭଗବାନ ସଭାରେ ଯେତେ ବି ଦେଖି ପାରୁଛ ନନୀ, ତାହେଲେ ଇଟା ଗୁଟେ ଗୁଟେ ମଧ୍ୟ ବୀଣା ଲୋ। ଇଟା ଗୁଟେ ଗୁଟେ ମଧ୍ୟ ବୀଣା। ସତେ? ଏହି ବୀଣାରେ ବି ସପ୍ତରନ୍ଧ୍ର ଅଛେ ଢୁଲିଆ। ହଁ। ଯଦି ସପ୍ତରନ୍ଧ୍ର ନି ଥିଲେ, ତାହେଲେ ଆମର ବୀଣାଟା ନି ବାଜୁଥିତା ଗୋ। ଓ, ସେହି ବୀଣାର ରନ୍ଧ୍ର ମାନେ କେନ୍ଟା ବୋଲଛ? କେନ୍ଟା? କେଁ କରବ ମାମୁଁ? ଏ ତମେ ବି ଅକଲିଆ, ମୁଇଁ ବି ଅକଲିଆ, ଆମ ନନୀ ବି ଅକଲିଆ। କେଁ କରମା, ଏନ୍ତା ହେବା ନ ବୋଲ। ଓ, ଶୂନ୍ୟ, ତାହେଲେ କେନ୍ ବୀଣା ସପ୍ତରନ୍ଧ୍ର କେନ୍ଟା ବୋଲଛ? ହଏ ନା। ତାହେଲେ ତମେ ଗଣୁଥିବ ନନୀ, ତାହେଲେ କାନ ଦୁଇଟା, କାଣା କହିଲ? କାନ ଦୁଇଟା, ଦୁଇ। ଆରେ ଆଖି ଦୁଇଟା, ଚାର। ଏବଂ ନାକ ଦୁଇଟା ରନ୍ଧ୍ର ଅଛେ। ଛଅ। ଏବଂ ପାଟି ଡୁଣଟେ ବୁହେଁ। ଏ ସପ୍ତରନ୍ଧ୍ର ବୋଲି ବୀଣା ବୋଲି ପ୍ରମାଣ ଦେଇଛନ୍ ମାମୁଁ। ଏ ମନ ହାତରେ ପାଞ୍ଚ ପାଇକ ରେ ହେଉଛନ୍ତି ଡାକ ହାକ, ହେଉଛନ୍ତି ଡାକ ହାକ। ଢୁଲିଆ ମାମୁଁ, ଆମର ଇ ପବନ ଟିକେ ଯାଉଛେ ଆଉଛେ, ତୁଇ ରେ, ମୁଇଁ ରେ, ମୋର। କ୍ୟା ବୋଇଲ? କିଏ ରେ? ଏ ଭାରି। ଇ ପବନ ଟିକେ ଯାଉଛେ ଆଉଛେ ଗୋ ମାମୁଁ। ଆରେ ତୁଇ ରେ, ମୁଇଁ ରେ, ମୋର ଘର, ମୋର ଦୁଆର, ମୋର କୁଟୁମ, ମୋର ବାଟୁ, ମୋର ଛୁଆ, ମୋର ଲଡ଼କି, ମୋର ଲଡ଼କା ବୋଲୁଛୁନ୍। ଇ ପବନ ଟିକେ ଥମିଗଲେ ମାମୁଁ, ତାହେଲେ କିଏ କାହାର? ହଁ। ଚଟି ଆସିଲା ଗାଁ ବାହାର ବୋଲ। ଏ ମନ ହାତରେ ପାଞ୍ଚ ପାଇକ। ଇମା ହେଉଛନ୍ତି ଡାକ ହାକ ହୋ, ହେଉଛନ୍ତି ଡାକ ହାକ। ଏଟା ହାଟ କରି ଆଇଛୁଁ। ଆମର ହାତର ପଇସା ସରିଗଲେ, ତ ଆମର ଜୀବନଟା ପଳେଇଗଲେ, ଆମର ହାଟ ସରିଗଲା ବଲ। ଆରେ ହାଟ ସରିଲେ ବାଣିଜ ଆଉ ଥାଇ କି ରେ ମନ, ଆଉ ଥାଇ କି ରେ, ଆଉ ଏଣିକି ରେ ମନ ଭୁଲୁ କାହିଁକି ରେ ମନ ଭୁଲୁ କାହିଁକି? ପିଲା ଗୋ, ହେତାଲେ କଥାରେ ଅଛେ ମାମୁଁ, ଆଗ ଯାହାର ଖାଇବ, ତାର ଖାଇବ। ଯାହାର ନାଇଁ ଖାଇବ ଢୁଲିଆ ପିଲା, ତାରଟା ଖାପି ଦେବ। ସତେ କେଁ? ଏ ବେରି, ହେଲେ କଥାରେ ଅଛେ ନନି, ସଭାୟାଂ କୂଟନୀତି ସଭା ସମୁଦ୍ର ତତ୍ତ୍ୱ, ସଭାୟାଂ ବସ୍ତ୍ରକାରମ୍, ସତ୍ୟ ଧର୍ମ ତବ ପତି ମାମୁଁ। ତାହେଲେ ଆମର ଭଗବାନ ସଭା ଗୁଟେ, ତାହେଲେ କୋଟି କୋଟି ଶିବ ଲିଙ୍ଗ ସହିତ ସମାନ। ତାହେଲେ ଆମେ ଭଗବାନ ସଭାରେ ଆମେ କେନ୍ତା କରି ପାର ହେମା ନନି ଲୋ? କେନ୍ତା କରି ପାର ହେମା ବୋଲୁଛ? ହଁ, ହଁ। ଆଗୋ ମାମୁଁ, ଇନ କେନ୍ତା କରି ପାର ହେମା ବୋଲୁଛ? ଏ ମା, ହେଥିର୍ ଲାଗି ଲୋକ କହେସନ୍। ଇ ଅଗାଧ ସମୁଦ୍ର ତେ କେନ୍ତା କରି ପାର ହେମା ଗୋ ପିଲା? ହେଥିର୍ ଲାଗି ଲୋକ କହେସନ୍ ପୁତା। ଏ ମା, ଲୁହି ଦେଲେ ସମୁଦ୍ର ପାର ବଲସନ୍ ପୁତା। ଟିକେ ଖାଲି ହାମା ହେଇ ଦିଅ। ତମେ ହେ ଦେଖ। ସମୁଦ୍ର ପାର ହେଇଯିବ। ନାଇଁ ସେ ମାମୁଁ, ଆମର ଭଗବାନ ସଭାରେ ଚାରି ପ୍ରକାର ଧାମ ପରିପୂର୍ଣ୍ଣ ହେଇଛେ। ତାହେଲେ କାଁ କାଣା ବୋଲୁଛ ନନି? ଆରେ ସତ୍ୟ, ଶାନ୍ତି, ଦୟା ଏବଂ କ୍ଷମା ବୁହେନ। ଚାରି ପ୍ରକାର ଧାମ ପରିପୂର୍ଣ୍ଣ ହେଇଛେ। ତାହେଲେ ଭଗବାନ ସଭାରେ ତାହେଲେ କେନ୍ତା କରି ପାର ହେମା ତୁମେ ନି ଜାନବା ନନି? ସତେ ନନି? ହେଲେ କବି ବୋଧେ ଲେଖି ଦେଇଗଲେ। ତାହେଲେ କେଁ ବୋଇଲେ ଭଗବାନ ସଭାରେ ଜାନିଛ ନନି? ଆରେ ହରି ବୋଲ ହୁଳହୁଳି ଦେଖ ଯେତେ ଦୂର ଯାଏ। ଆରେ ଗୋ ହତ୍ୟା ବ୍ରହ୍ମ ହତ୍ୟା ହେଲେ ଛାଡ଼ି ନ ପଲାଏ। ଆରେ ଗୋ ହତ୍ୟା ବ୍ରହ୍ମ ହତ୍ୟା ହେଲେ ଛାଡ଼ି ନ ପଲାଏ। ଆଗୋ ଯେଉଁଠାରେ ହେଉଥିବ ଏନ୍ତା ନାମ ସଂକୀର୍ତ୍ତନ, ସେ ଜାଗାକୁ କୁହାଯାଏ ସୁନା ଗୋଲକ ଭୁବନ। ହରି ବୋଲ ହୁଳହୁଳି ଯେତେ ଦୂର ଯାଏ। ଗୋ ହତ୍ୟା, ବ୍ରହ୍ମ ହତ୍ୟା ଛାଡ଼ି ନା ପଳାଏ। ଯେଉଁଠାରେ ହେଉଥିବ ଏନ୍ତା ନାମ ସଂକୀର୍ତ୍ତନ୍ୟ। ସେ ଜାଗାକୁ କୁହାଯାଏ ଗୋଲକ ବୃନ୍ଦାବନ। ଏ ରାତ ଗଲା, ଏଇଟା କେଁ ଗ୍ରାମ ବୋଲୁଥିଲ ମାମୁଁ? କେଁ ଗ୍ରାମ ବୋଲୁଥିଲ? ଏଟା ହଉଛେ ଉପର ବାହାଲ ଗୋ ମା। କେଁ ବୋଇଲ ମାମୁଁ? ଉପର ବାହାଲ। ଓ, ଏଟା ତମେ କହୁଛ ଯେ ଉପର ବାହାଲ ଗ୍ରାମ ବୋଲୁଛ। ଏ ବେରି, ଏ ରାତେ କ ଲାଗିରି ଇଟା ଉପର ବାହାଲ ଗ୍ରାମ ନାଇଁ ସେ। ଏ ରାତେ କ ଲାଗିରି ତାହେଲେ ଏଟା ଗୋଲକ ଭୁବନ ସହିତ ସମାନ। ଯେତେବେଲେ ଗୋଲକ ଭୁବନରେ ବିଷ୍ଣୁ ରାଜ କରିଥିଲେ, ଯେନ୍ତା ଦେବତାଗଣ ବସିକରି ଏନ୍ତା ଉପଭୋଗ କରୁଥିଲେ, ସେଇ ପ୍ରଭୁଙ୍କ ଲୀଳା ଲାଗିଯାଇଛେ ଦେଖ, ତେ ଲକ୍ଷ ଲକ୍ଷ ନିଦ୍ରା ତ୍ୟାଗ କରି କରି, ହେଲେ କେତେ ଉଜାଗରେ ନି ବସିଛନ୍ ବୁହେନ। ଭଗବାନ ସଭାରେ ହରିବୋଲ କିମ୍ବା ହୁଳହୁଳି ବୋଲି ଦୁଇ ପାର୍ଟି ଅଛନ୍। ଦୁଇ ପାର୍ଟି ଅଛନ୍। ହଁ, ହଁ। ତେ ଭଗବାନ ସଭାରେ ଇନ ତୁମେ କେନ୍ ପାର୍ଟିଟା ନେବ ନନି? ଆଗୋ ମାମୁଁ, ମୁଇଁ ତ ଝାସେନ୍ ଟିକେ ମାର କାଁ ପୂଜା କରମି? ହାଁ? ମୁଇଁ ତ ନଙ୍ଗଳା ପୂଜା କରସି। ନଙ୍ଗଳା ପୂଜା, ମଙ୍ଗଳା ପୂଜା ବୋଲ ରେ ବେଡ଼ି। ଆର୍ ନଙ୍ଗଳା ପୂଜା କରସି। ଆଗୋ ମାମୁଁ, ଯେ ମୁଇଁ ଖାଲି ମେଛା ବାଲା ଖାଲି ନେମି ନୁ। ମେଛା ବାଲା? ହଏ। ମେଛା ବାଲା କେ ନି ଆବରୁ ରେ ବେଡ଼ି, କେତେବେଲେ ମେଛା ବାଲା ମନ୍ ଲାଗ୍ସି। କେତେବେଲେ ବୁସି ହେଲେ ବେହୋଶ ହେଇଯିବୁ ରେ। ହେନ୍ତା ନାଇଁ କହ, ମୁଇଁ ହରି ବୋଲ ନେମି ବୋଲୁଛି। ହେନ୍ତା ନାଇଁ ବୋଲ, ତାର ମେଛା ବାଲା ବୋଲସୁ। ତାହେଲେ କେନ୍ ପାର୍ଟି ନେବେ ଆମର ନନୀ ଘରେ ମାମୁ? ହଁ। ତାହେଲେ କେନ୍ ପାର୍ଟି ନେବେ? ଏମନେ ପରେ ମେଛା ବାଲା ବୋଲେ ଲୋକ ମାନକେ। ଓ, ସେ ଆମର ନନୀ ଘରେ ତାହେଲେ ମେଛା ପାର୍ଟି ଭଗବାନ ସଭାରେ ନେବେ ବୋଲ। ହଁ, ହଁ। ମାଗୋ, ଏ ଭେରି, ଓ ତାହେଲେ ତମେ ସେଇ ମେଛା ପାର୍ଟି ନେଲେ ବି ମୋର ମନଟା ଦୁଃଖ ନେଇନ। ତମେ ତ ଠେଙ୍ଗୁଆନ ଟୁକେଲ, ତମେ ଦେବତା ପୂଜା, ମଙ୍ଗଳବାର ପୂଜା କରସ। ମୁଇଁ ତ ଭଗବାନ ସଭାରେ ଦେଖ, ମୁଇଁ ତ ବହ ଆସିଲୁ। ତେ ମା ମହାଲକ୍ଷ୍ମୀ ସେବା, ତାହେଲେ ଆମେ ସୁଦଶା ବ୍ରତ କରସୁଁ। ଯେ ପ୍ରଥମରେ ଭଗବାନ ସଭାରେ ଆମେ କାହାକେ ଅର୍ଦଲି କରମା? କାହାକେ ଅର୍ଦଲି କରମା? ହଁ, ହଁ। ମା ମାନକୁ ଅର୍ଦଲି କରମା ନା। ଓ, ପ୍ରଥମରେ ସେହି ମା ମାନକୁ ଅର୍ଦଲି କରମା ବୋଲ। ହଏ, ହଏ। ଆଗୋ ମାମୁ, ଟିକେ ଇଆଡ଼େ ଶୁନ। ହଁ। ଯେ ଢୁଲିଆ ମାମୁ, ସେ ଆମର ନନୀ କହୁଛନ୍ ଯେ ଭଗବାନ ସଭାରେ ପ୍ରଥମେ ସେ ହୁଲହୁଲି, ତାହେଲେ ମା ମାନକୁ ଅର୍ଦଲି କରମା ବୋଲ। ଯେ ଢୁଲିଆ ପିଲା, ଯଦି ମା ମାନକର ଦୟା ତାହେଲେ ମୋର ଉପରେ ଅଛେ ବେଲେ, ତାହେଲେ ଆମର ଇ ହୁଲହୁଲିଟା ଜିତବା। ଯଦି ଆମର ନନୀର ବାରି ଆଡ଼ର ଭାଇ ମାନେ ଯଦି ଦୟା ଅଛେ ବେଲେ, ତାହେଲେ ଭଗବାନ ସଭା ସେ ହରିବୋଲଟା ଜିତବେ। ଯେ ପ୍ରଥମରେ ଆମେ କାହାକେ ଅର୍ଦଲି କରମା ନନୀ? ହଁ। ଓ, ସେହି ମା ମାନକୁ ଅର୍ଦଲି କରମା ବୋଲ। ସତେ ନନୀ, ଆଗୋ ଗୁରୁ ଦେଇଛନ୍ତି, ଆଗୋ ଶିଖିଛି ଯାହା, ଆଜି ତମ ଆଗେ କହିବି ତାହା। ଆଗୋ ମା ମାଉସୀକୁ କର ଅଳି। ମା ମାଉସୀକୁ କରୁଛି ଅଳି। ଆଗୋ ମା ମାଉସୀକୁ କର ଅଳି। ମା ମାଉସୀକୁ କର ଅଳି। ଆଗୋ ସଭାରେ ବସିଛ ମା ମାଉସୀ, ସବେ ଦେବ ହୁଳହୁଳି। ଏ ମା କେରା ଯାଇ ପରେ ହେରା ପରେ ନେଇ ସୁଡ଼ୁକ ମେ ଝରକା କେଦୁ। ଏ ମାଗୋ, ଦେଖୁଛ ଗୋ ଢୁଲିଆ, ଆମର ନନୀ କହୁଛନ୍ ଯେ କେରା ଝାଇଁ ଫାଲେ ହେଲା, ଫାଲେ ନି ଆର୍ ସୁକୁର ତୁମ ଝରକା ଆଡ଼େ ଡୁଙ୍ଗ ବୋଲଛନ୍। ଓ ତାହେଲେ ଇ ପରାର ମା ମାନେ ଦେଲେ, ତାହେଲେ ସେହି ପରାର ମା ମାନେ କେହନି ଦେଲେ ବୋଲଛନ୍। ଏ ହେନ୍ତା ନାଇଁ, ସେହେ ପରାର ଖାଲି ଗୁଟେ ଖାଲି ହେଲା। ଗୁଟେ ଏରିଆ ବକି ଖେଦେଲା ଗୋ। ସତେ କେଁ? ଯେ ନାଲୋ ନନୀ, ଦେଖ, ଇ ମା ପରା, ଇ ମା ମାନେ କେହେଲେ ନି ଦେଲେ ଜାନିଛ? ଦେଖ, ତମେ ଧମକେଇଥିଲ, ଚମକେଇଥିଲ, ଇ ପରା ଥି ଯେତେ ମା ବହେନ ମାନେ ବସିଛ, ଯେ ହୁଲହୁଲି ଦେବ ବେଲେ, ତାନ ପାଏନ୍ ପିଇବି ସମି ବେଲେ ଯେ ଇ ପରା ମା ମାନେ ନି ଦେଲେ। ହଁ, ହଁ। ତାହେଲେ ଆର୍ ପାରେ ଅର୍ଦଲି କରମା ବୋଲ। ଯେ ଢୁଲିଆ ପିଲା, କାହିଁକି କଳାକାର ଭାଇ ମାନେ ହରିବୋଲ କିମ୍ବା ହୁଲହୁଲି ଭଗବାନ ସଭାରେ ମାରସନ୍ ଜାନିଛ? କାଁ ହେଲା ପୁତା? ଓ କାଣା ଘରକେ ନେବା ଲାଗି ବୋଲଛ କେଁ? ନାଇଁ, ନାଇଁ, ନାଇଁ। ଘରକେ ନେବା ଲାଗି ନାଇଁ ସେ ବହେନ। ଭଗବାନ ସଭାରେ ହରିବୋଲ କିମ୍ବା ହୁଲହୁଲି ଦେଲେ ଆମର ପିଣ୍ଡ କିଛି ମୁକ୍ତି ହେଇଯାଇପାରେ, ଆମର ଜାଗାର କିଛି ମୁକ୍ତି ହେଇଯାଇପାରେ ନନୀ। ତାହେଲେ ପଇସା ନି ଲାଗେ କିମ୍ବା ଆମର ଘରକେ ନେବା ଲାଗି ନାଇଁ ସେ ନନୀ। ସତେ କେନ? ଆଗୋ ଇ ମା ମାଉସୀକୁ କର ଅଳି। ଇ ମା ସଭାରେ ବସିଛ ମା ମାଉସୀ, ସବେ ଦେବ ହୁଳହୁଳି। କେ ରେ? ମାଗୋ, ଏ ନନୀ, ତୁଳସୀ ପତ୍ର, ତାହେଲେ ଗୁଟେ ହେଲେ ବାସନା ତ ହେଇଛେ ବୋଲ। ଯେ ଢୁଲିଆ ପିଲା ଗୋ, ସେ ଆଜ୍ଞାଙ୍କର ଦୁଃଖ ଈଶ୍ୱରଙ୍କ ପ୍ରାପ୍ତ ହୁଅନ୍ତୁ ଭଗବାନ। ଆଉ ସମସ୍ତଙ୍କ ଜୀବନ ଚଲାବ ତ ସୁମଳ କରନ୍ତୁ ଭଗବାନ। ଆଉ ଆରେ, ଆଉ ଆରେ ନନୀ, ଯେ ଗୁଟେ କଥା, ଅୟା ତ ମା ମନଟା ପଳେଇଗଲା ନନୀ, ତାହେଲେ କାହାଟା ଆସିଲା ବୋଲଛେ? ଆସିଗଲା ବାପା ମାନଙ୍କରଟା। ଏ ମା, ଏସ୍କେଡି କେନ ଥିଲେ ବୋଲଛେ? ଏସ୍କେଡି ବୋଲ ସବୁ। ଇଏ ଜାନେ କାର୍। ବାତି ବାରି ହେସୁ। ଯେ ଢୁଲିଆ ପିଲା। ଆର୍ ଯେତେବେଲେ ମୁଇଁ ବରା ହେର୍ ତୋର ବାରି ଛାଡ଼ି ଯିବା ଇଏ। ଢୁଲିଆ ଗୋ, ତା ସେଇ ମେଛା ପାର୍ଟି ଆସିଗଲେ ବୋଲ। ସତେ କେଁ? ଦେଖ ଇ ଦାଦା ଭାଇ ମାନଙ୍କୁ ମୁଇଁ କରୁଛି ଗୁହାରି। ଆଜ୍ଞା ଦାଦା ଭାଇ ମାନଙ୍କୁ କରୁଛି ଗୁହାରି। ସାଧୁ ଜନେ ଆଜ୍ଞା ତୁମାର ମୁଖେ ବୋଲ ହରି ହରି। ଶରୀର ବିହା। ମା ଗୋ। ଏନା ନେ ପଇସା ଉଡ଼ି ଯିବି। ସତେ କେଁ? ଓ, ତାହେଲେ ଭଗବାନ ସଭାରେ ତାହେଲେ ତମେ ଜିତିଗଲ ବୋଲ। ହଁ, ମୁଇଁ ଜିତିଲି ନା। ମା, ଜିତିଗଲ ଯେ କାଣା ହେଇଗଲା ବୁହେନ? କିଛି ନାଇଁ ହେଲା। ସତେ କେଁ? ଯେ ଢୁଲିଆ ପିଲା ଗୋ, ଆଗ ଧାନ ଘର ଦୁସନା, ଟାଇମ ହେଲାନ ଦୁସନା। ହଉ, ତାହେଲେ ତମେ ଘରେ ଟିକେ ଥ ନନି, ତାହେଲେ ମୁଇଁ ତାହେଲେ ଯମୁନା ଟିକେ ଆଉଛେ। କାଁ ହେଲା? ତମେ ଘରେ ଟିକେ ଥ, ମୁଇଁ ଯମୁନାକେ ପାନି ଆନି ଯାଉଛେ ବୋଲଛ ତେ। ପାନି ନେଇ ଯାଉଛନ୍? ହଏ ଗୋ। ଏତେ ବେଲୁ? ହେନ୍ତା ନାଇଁ ହୁଏ। କେନ୍ତା ହେବା? ନା ରେ ବାବୁ। ବାବା। ହେନ୍ତା ନାଇଁ, କାଣା ଜାଣିଛ? ତାହେଲେ କେଁ ବୋଲୁଛ ନନି, ହଁ? ହେ ତୁମର ଆଧା ଜନ୍ମ ଟିକେ ବୁଝେଇଦବ କାଏଁ ବୋଲୁଛେ? କେଁ ବୋଇଲ ନନି? ହେ ତୁମର ରାଧା ଜନ୍ମ ଟିକେ ବୁଝେଇଦବ କାଏଁ ବୋଲୁଛେ? ଓ, ରାଧାଙ୍କ